ହଜାର ହଜାର ବର୍ଷର ପୁରୁଣା ଆମର୍ ଇତିହାସ, ହଜାର ହଜାର ବର୍ଷର ପୁରୁଣା ମନ୍ଦିର ଆମର୍ ବରଗଡ଼ ଜିଲ୍ଲାର ବଏଲେ ଅତ୍ୟୁକ୍ତି ନାଇଁ ହୁଏ, ଯେନ୍ଟା କି ମୁନିଗାଡ଼ ରୂପେ ସମସ୍ତେ ଜାନିଛୁଁ, ଆର୍ ମୁନି ବାବା ମନ୍ଦିର ବଏଲେ ସବୁନୁ ପରିଚିତ ଥିଲା। କିଛି ଅସାମାଜିକ ଲୋକ୍ ଆସିକରି ତାର୍ କୁମ୍ ଭାଙ୍ଗିକରି ଆଜ୍ ମନ୍ଦିରର ଧ୍ୱଂସାବଶେଷ ହେଇଛେ। ଆର୍ ସେ ମନ୍ଦିରକେ ପୁନରୁଦ୍ଧାର କର୍ମା, ସମସ୍ତେ ମିଲିମିଶିକରି ସେ କାମଟା କର୍ମା ବୋଲି ଗତ ରବିବାର ଦିନ ଡାକରା ଦିଆ ହେଇଥିଲା, ଅନୁରୋଧ କରା ହେଇଥିଲା। ଆପଣମାନକୁ ଇଟା ମୁଇଁ ସୂଚେଇ ନେବାର୍କେ ଚାହୁଁଛେଁ ଯେ ଯେନ୍ମାନେ 60-80 ବର୍ଷର ଲୋକ୍, ଆମର୍ ସିନିୟର ସିଟିଜେନ୍ ଯେନ୍ମାନକୁ ବୋଲଛୁଁ, ବଡ଼ ବଡ଼ଖା ମାନ୍ତା ଲୋକମାନେ ବି ଆସିଥିଲେ, ସିରଗିଡ଼ା ଗାଁର ବି କିଛି ଭାଇମାନେ ଆସିଥିଲେ, ତାହାକୁ ଭିଡିଓ ବାର୍ତ୍ତା ଜରିଆରେ ମୁଇଁ ଧନ୍ୟବାଦ ଜ୍ଞାପନ କରୁଛେଁ ଯେ ଦେଖୁନ୍ ଆଜ୍ଞା, ବାକି ଡାକରା ଦିଆ ନାଇଁ ହେବାର୍ କି ଅନୁରୋଧ କରା ନାଇଁ ହେବାର୍ ଆପଣମାନକୁ, ଯେନ୍ଟା କି ଆମର୍ ଇତିହାସ ହେ, ଯେନ୍ଟା ଆମର୍ ଆସ୍ଥା ଆର୍ ବିଶ୍ୱାସର କେନ୍ଦ୍ରବିନ୍ଦୁ ହେ, ସେ ଜାଗାକେ ଆସିକରି ସମସ୍ତେ ମିଲିମିଶିକରି ଗୁଟେ କମିଟିଟେ ଗଠନ କର୍ମା ଆର୍ ମୁନିଗାଡ଼ର ପୁନରୁଦ୍ଧାର ହେବା। ଦେଖୁନ୍ ସେ ମନ୍ଦିରଟେ, ମନୁଷକେ ଛତ୍ ଦରକାର ହେ ପାଏନ୍ ଖରାତୁ, କିନ୍ତୁ ଭଗବାନ ଆଜକା ଇ ଅବସ୍ଥାରେ ଅଛନ୍, ତାକର ଉପରେ ପାଏନ୍ ବର୍ଷୁଛେ, ଖରା ପଡୁଛେ, ଶୀତ କାକର ସହିକରି ଭଗବାନ ଇନୁ ଅଛନ୍, ଏନ୍ତା ଅବସ୍ଥାରେ ଅଛନ୍, ଯେନ୍ଟା କି ଆମର ମନୁଷମାନକୁ ଲାଜ୍ ଲାଗବାର କଥା। ଆଉ ଟିକେ ଦେଖେଇ ନଉଛେଁ, ଗତ ଥର ବି ଆପଣମାନକୁ ଦେଖେଇଥିଲି, କ୍ୟାମେରା ପର୍ସନକେ ଅନୁରୋଧ କରମି, ଆଉର ଗୁଟେ ଜାଗା ଆପଣଙ୍କୁ ଦେଖେଇ ନଉଛେଁ, ଦେଖୁନ୍। ଇଟା ସେ ମୁନି ବାବାଙ୍କର ଭଗ୍ନାବଶେଷର ଚିତ୍ର ହେ। ଇ ଜାଗାରେ ମନ୍ଦିର ଥିଲା ଆର୍ ଚୁଆଁଟା ମନ୍ଦିରର ଭିତରେ ଥିଲା। ଆର୍ ଇ ଚୁଆଁଟା 12 ମାସି ପାଏନ୍ ଇଥୁ ଆଜ୍ଞା, ସବୁବେଲେ ପାଏନ୍ ଦିଏ, ଖରା, ବର୍ଷା, ଶୀତ, କାକର, ଠି ଠି ଖରା ତ ବି ଯେନ୍ ଜାଗାରେ 300 ଫୁଟର ବୋରିଂ ପାଏନ୍ ନାଇଁ ଦଉଥେ, ସେ ସମୟକେ ବି ଭଗବାନଙ୍କର ଗୁଟେ ଆଶୀର୍ବାଦ, ସ୍ୱତଃସ୍ଫୂର୍ତ୍ତ ଭଗବାନଙ୍କର ଦର୍ଶନ ଇନୁ ଅଛନ୍। ଆର୍ ତାକର ବି ସୁରକ୍ଷା କରବାର୍କେ ମନୁଷ ଆଗକେ ନାଇଁ ଆଏବାର୍, ଯେନ୍ଟା କି ଅତି ଦୁଃଖ ଆର୍ ପରିତାପର ବିଷୟ। ଇଟା ସେ ଧ୍ୱଂସାବଶେଷ। ଆର୍ ଆପଣମାନକୁ ଇ ଭିଡିଓ ବାର୍ତ୍ତା ଜରିଆରେ ଅନୁରୋଧ କରମି ମୁଇଁ, ତାର ବାହାରେ ଆର୍ ଗୁଟେ ଚିତ୍ରଟେ ଆପଣମାନଙ୍କର ସାମ୍ନାରେ ଦେଖଉଛେଁ। ମୁନିଗାଡ଼ର ଉନ୍ନତିକରଣ ଲାଗି ଆମ ଓଡ଼ିଶା, ନବୀନ ଓଡ଼ିଶା ତରଫରୁ ବି 8 ମାସ ତଲେ ଯେତେବେଲକେ ବିଜୁ ଜନତା ଦଲର ଶାସନ ଥିଲା, ସେ ସମୟକେ ବି 10 ଲକ୍ଷ ଟଙ୍କାର କାମ ହେଇଛେ, କିନ୍ତୁ ଗୁଟେ ଗାର୍ ବି କଟା ନାଇଁ ହେଇ। ଆର୍ ସେ 10 ଲକ୍ଷ ଟଙ୍କା କେନୁ ଅଛେ, କେତେ ପଇସା ଉଠା ହେଇଛେ, ଇଟା ବି ତଦନ୍ତ ସାପେକ୍ଷ ହେ। ଯେ ଦେଖୁନ୍, ମନ୍ଦିର ମସଜିଦର ନାଁରେ ବି ଠକାମି ଚାଲିଛେ, ଆର୍ ଯଦି ଠକାମି ନାଇଁ ଚାଲି, ସେ କାମ କାଏଁଥିର୍ ଲାଗି ବନ୍ଦ ଅଛେ? ଇଥିର୍ ଉପରେ ସ୍ଥାନୀୟ ପ୍ରଶାସନ ଟିକେ ତତ୍ପରତା ଦେଖାବାର କଥା। ଯେନ୍ ନେହି ଟିକେ ପଟା ହେଇଛେ ଆଜ୍ଞା, ଇଟା ଯେନ୍ ନେହି ଟିକେ ପଟା ହେଇଛେ, ବୈପାଲିର ମା ମାଉସୀ ମାନେ ବାହାରି କରି, ଲୋକ୍ ବାକ୍ ବାହାରି କରି, ନିଜର ପଇସା ଖର୍ଚ୍ଚା କରି କରି ମୁଣେ ବାଏଲ୍ ଡଲା ସିମେଣ୍ଟ ବୋହି କରି ଇଟା ପକେଇଛନ୍। କିନ୍ତୁ ଇ କାମଟା ବନ୍ଦ ଅଛେ ତେନ୍, ଆର୍ କେନ୍ ସ୍ତରରେ ବନ୍ଦ ଅଛେ, କେନ୍ ଲେଭେଲରେ ବନ୍ଦ ଅଛେ, ପବ୍ଲିକ ଆମେ ଜାନି ନାଇଁ ପାରବାର୍। ସେଥିର୍ ଲାଗି ସ୍ଥାନୀୟ ପ୍ରଶାସନ, ବିଡିଓ ମହାଶୟଙ୍କୁ ବି ଆମେ ଅନୁରୋଧ କରୁଛୁଁ, ଇଥିର୍ ଫାଇଲ ଟିକେ ଉଲଟେଇ କରି ଇ କାମକେ ଯଦି ଟିକେ ତ୍ୱରାନ୍ୱିତ କରା ହେତା, ଆଗକେ ବଢ଼ା ହେତା, ତ ଇ ଜାଗା ଆଉ ଟିକେ ବି ଉନ୍ନତି ହେଇପାରତା। ଆଗ ଯେନ୍ଟା 6 ନମ୍ବର ଜାତୀୟ ରାଜପଥ ଥିଲା, ସେନୁ ମାତ୍ର 200 ମିଟର ଦୁରିଆରେ ଇ ଧର୍ମସ୍ଥଳୀ ମୁନି ବାବାଙ୍କର ଜାଗା ହେ। ଆର୍ ସେ ଜାଗା ହଜାର ହଜାର ବର୍ଷର ଗୁଟେ ପୁରୁଣା ଜାଗାଟେ, ଯେନ୍ଟା କି ଇହାଦେ ଧ୍ୱଂସାବଶେଷ ଅବସ୍ଥାରେ, ଜରାଜୀର୍ଣ୍ଣ ଅବସ୍ଥାରେ ଅଛେ। ଗତ ଭିଡିଓରେ ବି ଆପଣମାନକୁ ମୁଇଁ ଜଣେଇଥିଲି। ଇଟା ଗୁଟେ କଲ୍ୟାଣ ମଣ୍ଡପଟେ ବି ବହୁତ ଆଗରୁ ନିର୍ମାଣ ହେଇ ସାରିଛେ। ଇ ଜାଗାରେ ହଜାର ହଜାର ଲୋକଙ୍କର ଗୁଟେ ଭିଡ ହେଇକରି ପ୍ରତ୍ୟେକ ସଂକ୍ରାନ୍ତି ଦିନ ଆସିକରି ସମସ୍ତେ ଠୋଲ ହେଇକରି ଧର୍ମର ନାମ ସଂକୀର୍ତ୍ତନ ଗାଉଥିଲେ, ଯେନ୍ଟା କି ଇହାଦେ ବନ୍ଦ ଅଛେ। କେନ୍ସି ଜାଗାନୁ କେନ୍ ପାର୍ଟି ଫୋରମର ଯଦି ଶିକାର ମଦର ମିଟିଂ ହେବା, ସେନ୍କେ ଲୋକ୍ ଆଏବେ ଗଦା ଗଦା। କେନ୍ସି ନିକେ ଗୁଟେ ଯଦି ସେଲିବ୍ରିଟି ଆଏବା, ସେନ୍କେ ତାକର ପଇସା ଖର୍ଚ୍ଚା କରି କରି ମଟର ତୁ ଫଟଫଟି ତୁ ଲୋକ୍ ଗଦା ଗଦା ଆଏବେ। କେନ୍ସିନୁ ଯଦି ନଙ୍ଗଲି ନାଚ ହେବା, ସେନ୍କେ ଲୋକ୍ ନିଜର ପକେଟନୁ ପଇସା ଖର୍ଚ୍ଚା କରି କରି ଯିବେ। ଆର୍ କେତନି କେତେ ଭିଡ ହେସି, କିନ୍ତୁ ଧର୍ମ ଅନୁଷ୍ଠାନକେ ଆପଣମାନକୁ ହାତ ଯୋଡ଼ି କରି ଅନୁରୋଧ କଲା ପରେ ବି ଯେ ନାଇଁ ଆସବାର୍ ବଲବାରଟା ତ ଭୁଲ ହେବା ଆଜ୍ଞା। ଗତ ଯେନ୍ ରବିବାର ଥିଲା, ସେ ଦିନେ ରଥଯାତ୍ରା ପଡୁଥିଲା, ସେଥିର୍ ଲାଗି ବହୁତ ଭାଇମାନେ ଫୋନ ବି କରିଛନ୍, ଆର୍ ଆମେ ନାଇଁ ଆଏବାର୍କେ ମନା କରିଛୁଁ। ଯେନ୍ 25-27 ଜଣ ଆଇଥିଲେ, ସେମାନେ ବୈପାଲି ଗାଁର ବିଭିନ୍ନ ଖଣ୍ଡ ଗାଁରୁ ଆସିଥିଲେ, ଆର୍ ମିଟିଂ କର୍ମା ବୈପାଲିନୁ ପହଲା ବୋଲି ମତେ ନିମନ୍ତ୍ରଣ କରିଥିଲେ, କିନ୍ତୁ ମୋର୍ କାର୍ଯ୍ୟ ବ୍ୟସ୍ତତା ଭିତରେ ମୁଇଁ ଯାଇ ନାଇଁ ପାରି, ଯେନ୍ଟା କି ବୈପାଲି ଗାଁକେ ମୁଇଁ ଭିଡିଓ ବାର୍ତ୍ତା ଜରିଆରେ କ୍ଷମା ପ୍ରାର୍ଥନା କରୁଛେଁ। ଆର୍ ଆପଣମାନକୁ ଇ ଅନୁରୋଧ କରମି, କାହାରିର୍ ଦିଲ୍ ଦୁଖାବାର୍ କି କାହାକୁ ଗାଇଲ୍ ଝଗର ଦେବାର୍ ମୋର୍ କର୍ତ୍ତବ୍ୟ ନୁହେସେ, କି ମୋର୍ ଭାବନା କି ମୋର୍ ଉଦ୍ଦେଶ୍ୟ ନୁହେସେ। ଆପଣମାନକୁ ହାତ ଯୁଡ଼ିକରି ଯେତ୍କି ଲୋକ୍ ବି ଦେଖୁଛନ୍, ଆପଣମାନକୁ ଏ ଅନୁରୋଧ କରମି, ଧର୍ମ ଅନୁଷ୍ଠାନରେ ରାଜନୀତିକରଣ କରବାର ନାଇନ। ଦଳ ମତ ସମସ୍ତ ନିର୍ବିଶେଷରେ ଯେ ଯେନ୍ ପାର୍ଟି ଫୋରମରେ ଥାଉ, ଆମର ଭାବନା ଇଟା ରହୁଛେ ଯେ ଯେନ୍ ଜରାଜୀର୍ଣ୍ଣ ଅବସ୍ଥାରେ ହଜାର ହଜାର ବର୍ଷର ଗୁଟେ ପୁରୁଣା ଐତିହ୍ୟଟେ, ଆମର ଆସ୍ଥାର କେନ୍ଦ୍ରବିନ୍ଦୁଟେ ଜରାଜୀର୍ଣ୍ଣ ଅବସ୍ଥାରେ ପଡ଼ିଛେ, ସମସ୍ତେ ମିଶିକରି ହାତେ ଗୁଡ଼େ ଦେଇକରି ଜାଗାକେ ପୁନରୁଦ୍ଧାର କର୍ମା। ଆପଣମାନକୁ ବିନୀତ ଅନୁରୋଧ କରୁଛେଁ, ଆସନ୍ତା ରବିବାର ଦିନ ଆଜ୍ଞା, ଆଜି ବୁଧବାର ଦିନ, ମନେ ରଖୁନ୍ ଲୋକ୍, ଡେଟ୍‌କେ ଟିକେ ସୋର୍ କରି ନାଇଁ ପାରବାର୍। ଆଜ୍ ବୁଧବାର ଦିନ ଆଜ୍ ଯେନ୍ ଭିଡିଓଟା ଛଡ଼ା ହଉଛେ, ଆସନ୍ତା ରବିବାର ଛୁଟି ଦିନେ 5 ବଜିକେ, ସନ୍ଧ୍ୟା 5 ବଜିକେ ଆପଣମାନକର କାମ କାର୍ଯ୍ୟ ସାରିକରି ସମସ୍ତେ ଇ ଜାଗାକେ ଠୋଲ ହେମା। ଆର୍ ମୁନି ବାବାଙ୍କର ଆଶୀର୍ବାଦ ଯେନ୍‌ମାନେ ବି ଆସୁଛନ୍ କି ଶୁନୁଛନ୍ କି ଦେଖୁଛନ୍, ସମସ୍ତଙ୍କର ଉପରେ ରହୁ। ସମସ୍ତଙ୍କର ଚଲା ବାଟେ ଭଗବାନ ପୁଷ୍ପ ଅର୍ପଣ କରୁନ୍, ଆପଣମାନକର ଘରେ ମଙ୍ଗଳ ହଉ, ଆପଣମାନକର ଛୁଆ ପୁତାକର ପରମାୟୁ ବଢ଼ୁ। ନିଶ୍ଚିତ ହିସାବେ ଧର୍ମର ଡାକରା ଯାହାର ଦେହେ ରହେବା, ସେ ତ ଘରେ ରହି ନାଇଁ ପାରେ। ସୁନିଶ୍ଚିତ ଆପଣମାନେ ଆସବେ ବୋଲିକରି ମୋର୍ ମା ମାଉସୀ ମାନକୁ ବି ଅନୁରୋଧ କରୁଛେଁ, ମୋର୍ ନାନୀ ବହେନ ମାନକୁ ବି ଅନୁରୋଧ କରୁଛେଁ, ଆପଣମାନେ ବି ଆସିକରି ହାତେ ଗୁଡ଼େ ସହଯୋଗ କରବେ। ଆର୍ ଆସନ୍ତା ରବିବାର ଦିନ ଭଗବାନଙ୍କର ଗୁଟେ ଆଶୀର୍ବାଦ ସମସ୍ତଙ୍କର ଉପରେ ରହୁ ଯେ ଇନକେ ଠୋଲ ହେଇକରି 5 ବଜେ ଗୁଟେ ମିଟିଂଟେ ରଖମା, କମିଟିଟେ ଗଠନ କର୍ମା, ଆର୍ ଇ ଜାଗାର ପୁନରୁଦ୍ଧାର କେନ୍ତା କରି କରିପାରମା, ଇ ଜାଗାକେ କେନ୍ତା କରି ଗୁଟେ ପର୍ଯ୍ୟଟନ ସ୍ଥଳୀରେ ପରିଣତ କରିପାରମା। ବେଲ୍ ବୁଡ଼ଲେ ଯେନ୍ତା ଆଖର ପାଖର ଗାଁର ଲୁକେ ସମସ୍ତେ ଆସିକରି ପରିବାର ଧରିକରି ଗୁଟେ ପର୍ଯ୍ୟଟନ ସ୍ଥଳୀକେ ଯେନ୍ତା ବୁଲି ଯାଉଛୁଁ ବାଗିର୍ ଲାଗ୍‌ବା, ହେନ୍ତା ସୁନ୍ଦର ଜାଗାଟେ କରିପାରମା। ହେ ଆଶୀର୍ବାଦ ଭଗବାନ ସମସ୍ତଙ୍କର ହୃଦୟ ଭିତରେ ଦଉ। ଆର୍ ଇ ବାଟୁ, ଇ ରୋଡ ବାଟୁ ଯେନ୍‌ମାନେ ଯାଇକରି ଫଟଫଟି ତ ହରନ ମାରିକରି କି ହାତକେ ଏନ୍ତା କରି କରି ଯାଉଛନ୍, ହେ ତାକୁ ପହଲା ଲାଜ ଲାଗବାର କଥା ଯେ ଇ ଜାଗା ଯେତେବେଲକେ ଗୁଟେ ମନ୍ଦିର ଥିଲା, ହଜାର ହଜାର ଲୋକ ଆଉଥିଲେ, ଆଜକା ଯେନ୍ ଧ୍ୱଂସାବଶେଷ ଅଛେ, ଆପଣମାନେ ଆସିକରି ମିଟିଂଟାକେ ଯଦି ଠିଆ ହେବାର ହକ୍ ନାଇନ, ତ ଜୁହାର କରବାର ବି ହକ୍ ଆପଣଙ୍କର ହାତେ ନାଇନ। ଭଗବାନ କହିଛନ୍ ଆଜ୍ଞା ଶାସ୍ତ୍ରରେ ଯେ ଭଗବାନ ଅବତାର ନେଇକରି କେନ୍ସି କାମ ନାଇଁ କରେନ୍, ଇ ମନୁଷ୍ୟର ଦ୍ୱାରା ହିଁ କରାବେ। ଆର୍ ହେ ଯାହାକେ ଆଶୀର୍ବାଦ କରିଥିବେ, ସେ ତ ଘରେ ରହି ନାଇଁ ପାରେ, ସୁନିଶ୍ଚିତ ଆସିକରି ଠିଆ ହେବା। ଇଟା ପାର୍ଟି ଫୋରମ କି ଶିକାର ମଦର ଆଚରଣ ନୁହେସେ ଯେ ସବୁବେଲେ ଖାଲି କମାମା ଆର୍ ଖାଏମା, ଇଟା ବି କଥା ନୁହେସେ ଆଜ୍ଞା। ଯେନ୍‌ମାନେ ବି ଦେଖୁଛନ୍ ଭିଡିଓକେ ଟିକେ ସେୟାର କରୁନ୍, ଆର୍ ଆପଣମାନକର ଘର ପରିବାରର ଭାଇ ପୁଅ ହିସାବେ ଇ ଅନୁରୋଧଟେ କରୁଛେଁ, ଯେନ୍‌ମାନେ ବି ଦେଖୁଛନ୍, ମୋର୍ କଥାକେ ନାଇଁ ରଖୁନ୍ ଯେ ଧର୍ମ ଅନୁଷ୍ଠାନ ଗୁଟେକେ କେନ୍ତା କରି ଆମେ ପୁନରୁଦ୍ଧାର କର୍ମା, ସମସ୍ତଙ୍କର ହାତେ ଗୁଡ଼େ ମୁଇଁ ସହଯୋଗ କାମନା କରଛେଁ। ଆର୍ ଆପଣମାନକୁ ଅନୁରୋଧ କରଛେଁ, ପୁଣି ଥରେ ବିନତି କରଛେଁ, ଗୁହାରି କରଛେଁ, ମୋର୍ ମା ମାଉସୀ, ନବଯୁବକ ଭାଇ ବହେନ, ମୋର୍ ବଡ଼ ବଡ଼ଖା ମାନ୍ତା ଲୋକମାନକୁ ଆସନ୍ତା ରବିବାର ସନ୍ଧ୍ୟା 5ଟାରେ ଆପଣମାନେ ଆସିକରି ଇ ଜାଗାରେ ଗୁଟେ ମିଟିଂଟେ ରଖମା, ଗୁଟେ କମିଟିଟେ ଗଠନ କର୍ମା, ଆର୍ ମୁନି ବାବାଙ୍କର କେନ୍ତା କରି ଗୁଟେ ପୁନରୁଦ୍ଧାର କରି କରି ଇ ଜାଗାକେ ଗୁଟେ ପର୍ଯ୍ୟଟନ ସ୍ଥଳୀଟେ, ଭଲ୍ ସୁନ୍ଦର ଜାଗାଟେ ପରିଣତ କରିପାରମା, ସେଥିର୍ ଲାଗି ଆପଣମାନଙ୍କର ସହଯୋଗ କାମନା କରଛେଁ। ଜୟ ଶ୍ରୀରାମ।